ହ୍ୟାଲୋ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ଆପଣମାନେ ଭଲ୍ ଥିବେ, ଆମେ ବି ଭଲ୍ ଅଛୁଁ। ଆଉ ସାଙ୍ଗମାନେ, ଆମେ ହେଟା ତ ପହଞ୍ଚି ଆସିଥିଲୁନ, ଗଲା ଭିଡ଼ିଓରେ ଦେଖିଥିବେ ଚାର୍ଲାପାଲି। ତ ଆମେ ମଝି ଭିଡ଼ିଓ ନାଇଁ ବନେଇନ, ତ ଆମେ ଗୁଟେ ହୋଟେଲରେ ରହେଲୁ। ଆଉ ଇଟା ଆମେ ଫ୍ରେଶ୍ ହେଇକରି, ଖାନା ପିନା କରିକି, ନାସ୍ତା ପତର୍, ଆମେ ଇଟା ଚାରମିନାର ପହଞ୍ଚି ଆସିଲୁ, ଯେନ୍ଟାକି ଆମେ ଚାରମିନାର ଭିତରକେ ଢୁକି ସାଇଲୁନ। ଆମେ ଅଟୋରେ ଆସିଲୁ। ଦେଖୁନ୍, ଇଟା କେତେ ସାମାନ ବିକୁଥିଲେ ଯେ। ଆଉ ସବୁ ଜିନିଷ୍ କମ୍ ରେଟ୍ରେ ବି ମିଲୁଥିଲା। ଆଉ ବହୁତ ଭିଡ଼୍ ଥିଲେ। ଆଉ ଏଟା ଚଷମା ମାନେ ଦେଖୁନ୍, କେତେ ସୁନ୍ଦର ଦିଶୁଛେ ଯେ। ଏଟା ହେୟାର ବ୍ୟାଣ୍ଡ ମାନେ ଥିଲା। ତ ଏଇଟା ଆମେ ଦେଖୁଥିଲୁ ଆଉ ଆଗକେ ବି ଦେଖୁନ୍ ମୋର୍ ଭିଡ଼ିଓରେ ଆମେ କାଣା କାଣା ଘିନିଲୁ ଯେ। ଆଉ ଇନୁ ତ ଚୁଡ଼ି ଯେନ୍ଟା ନେବ 100 ଟଙ୍କା, ନାହେଲେ 50 ସେଟ୍, ଆଉ ନାହେଲେ 200 ଟଙ୍କା ଥିଲା ଟିକେ ଭଲ୍ଟା। ଇଟା ଯେନ୍ ସେଟ୍ ଦିଶୁଛେ, ଇଟା ବ୍ଲୁ କଲର୍, ଇଟା ପୁରା 200 ଟଙ୍କା ଥିଲା। ଇଟା ଚପଲ ମାନେ ବି ଥିଲା, ଦେଖିପାରୁଥିବେ, 150, 100ରେ। ଚାରମିନାର ଦେଖୁନ୍ ସାଙ୍ଗମାନେ, କେତେ ସୁନ୍ଦର ଦିଶୁଛେ। ଏଇଟା କ୍ଲଚର୍ ଆମେ ଦେଖୁଥିଲୁ ବେଲେ ମୁଇଁ କ୍ଲଚର୍ ଗୁଟେ ଯୁଡ଼େ ବି ଘିନିଲି, ଯେନ୍ଟାକି ଯେନ୍ଟା ନେବ 50 ଟଙ୍କା କହୁଥିଲେ, ତ ମୁଇଁ ଗୁଟେ ଯୁଡ଼େ ଘିନିଲି। ଆଉ ଖାଲି ତ ପଠାନ୍ ମାନେ ଦେଖିପାରୁଥିବେ, କଲାଟା ପିନ୍ଧିଛନ୍। ଆଉ ଭିତର୍ ବି ବହୁତ ସଫା ସୁତରା ଥିଲା ଚାରମିନାରର। ଦେଖିପାରୁଥିବେ, ତଲ୍ ଇଟା ଦିଶୁଛେ। ଆମେ ଯାଇଥିଲୁ ବେଲା ବେଲା ଆଡ଼କେ, ହଁ, ହେ 11-12 ବଜେ ଆଡ଼କେ ଯାଇଥିମୁ ଦିନ ବେଲା। ବେଲ୍ ବୁଡ଼େ ଗଲେ ବହୁତ ଭିଡ଼୍ ହେସନ୍, ବେଲେ ଆମେ ବେଲ୍ ବୁଡ଼େ ନାଇଁ ଯାଇ। ଆଉ ହାଇଦ୍ରାବାଦରେ ତ ଏତେ ଟ୍ରାଫିକ୍ ଜାମ୍ ଯେ ନାଇଁ କହ, ଯେହିଁ ଯିବ ପୁରା ରାସ୍ତାରେ ଅଟକି ଅଟକି ଯିବ। ଏଟା ତରଭୁଜକେ ବି କାଟି କରି ବିକୁଥିଲେ। ଏନୁ ଇଟା ଆମେ ଆରାଧ୍ୟାର୍ ଲାଗି ରବର ଦେଖୁଥିଲୁ। ଆଉ ସାଙ୍ଗମାନେ, ଆମେ ଇଟା ପହଞ୍ଚି ଆସିଲୁ ହୋଟେଲ୍ ନିକେ। ଆଉ ଚାରମିନାର ଭିତରେ ଭିଡ଼ିଓ ନାଇଁ ବନେଇ, କାଁ କରି ମୋବାଇଲ୍ ଆଉ ପର୍ସ ଚୋରି ହଉଛେ ବୋଲି ପୋଲିସ୍ ମାନେ ଆନାଉନ୍ସ କରୁଥିଲେ, ଟିକେ ସତର୍କ କରି ରଖୁନ୍ ପର୍ସ ମୋବାଇଲ୍ ବୋଲି କହୁଥିଲେ। ତ ଯେନ୍ମାନେ ବି ଯିବେ ଦେଖବେ, ମୋବାଇଲ୍ ଆଉ ପର୍ସକେ ଟିକେ ଧ୍ୟାନ ରଖବେ, ଚୁରେଇ ନେଇ ଯାଏସନ୍। ଆଉ ଏଇଟା ଆରାଧ୍ୟା ଲାଗି ସ୍ୟାଣ୍ଡେଲ୍ ଶାଢ଼ୀ ଆଉ ମୋର୍ ଲାଗି ଡେଲି ୟୁଜ୍ର ଟାଇପ୍ର ଶାଢ଼ୀ ଆନିଛେଁ। ଦେଖୁନ୍, ଏଇଟା କେନ୍ତା ଦିଶୁଛେ, କମେଣ୍ଟରେ ବତାବେ। ଆଉ ବେଶୀ ଭିଡ଼ିଓ ବନେଇ ବି ନାଇଁ ହେଲା ଚାରମିନାର ଭିତରେ, ଡର୍ ଡର୍ ଲାଗୁଥିବା ଭିଡ଼ିଓ ବନେଇ ହେବା କେଁ। ଏଇଟା ମୁଇଁ 100 ଟଙ୍କାରେ ଚୁଡ଼ିଟେ ଆନିଛେଁ, ଦେଖୁନ୍, ହ୍ୱାଇଟ୍ ଆଉ ବ୍ଲାକ୍ କଲର୍ ଡ୍ରେସ୍ରେ ପିନ୍ଧବାର୍ ଲାଗି, ମ୍ୟାଚିଂ ହେବାର୍ ଲାଗି। ତ ଏଇଟା ମୁଇଁ ପିନ୍ଧି ଦେଖୁଛେଁ ମ୍ୟାଚିଂ ହଉଛେ କି ନି ବୋଲି। ବହୁତ ମୋବାଇଲ୍ ଚୁରଉଛନ୍ ଆଉ ପର୍ସ ଚୁରଉଛନ୍, ଯିଏ ବି ଯିବେ ଦେଖିକରି ସତର୍କ ହେଇକରି ରହେବେ। ଆଉ ବେଲେ ଆମେ ଡରେ ଡରେ ବେଶୀ ଭିଡ଼ିଓ ନାଇଁ ବନେଇ, ଟିକେ ଟିକେ ବନେଇ ନେଇଛୁଁ। ଆଉ ଏଇଟା ଆମର୍ ସେ ହୋଟେଲ୍ ରୁମ୍ ଏ, ଆମେ ଯେନ୍ ରହିଛୁଁ। କେନ୍ତା ହେଇଛେ ଯେ କହେବେ କମେଣ୍ଟରେ।